ହାଇ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ। ବଡ଼ମାନକୁ ମୋର୍ ଆଡ଼ଦୁ ନୂଆଖାଇ ଜୁହାର, ଆଉ ଛୁଆମାନକୁ ମୋର୍ ଆଡ଼ଦୁ ବହୁତଟି ପ୍ୟାର। ତ ସକାଲୁ ସକାଲୁ ଆମେ ଲାଗି ପଡ଼ିଥିଲୁ କାମରେ। ଦେଖୁଛ କେଁ ସମସ୍ତେ କାଣା କାଣା ଗୁଟେ ଗୁଟେ କାମ କରୁଛନ୍। ଆଉ ମୋର୍ ମଉସା ଏପଟେ ଖିରି ବନଉଥିଲେ ଆଉ ମାଉସୀ ପଟେ ପିଠା ଛାନୁଥିଲେ। ତାପରେ ଆମକୁ ଦେଇ ଦେଇଥିଲେ, ଇଆଡ଼େ ଦି ତମେ ମଡ଼ା ବନ ବୋଲିକିରି। ଆମେ ମଡ଼ା ବନଉଥିଲୁ। ବନେଇ ସାରିଲା ପରେ କେତେଟେ ବନେଇ ସାରିଲୁ ନା ଦେଖୁଛ କେଁ। ଫିର୍ ମୋର୍ ନାନୀ କେନ୍ତା ବସିକରି ବନଉଛେ ଦେଖ। ଫିର୍ ଆମେ ରେଡ଼ି ରୁଡ଼ା ହେଇଯାଏସୁ। ରେଡ଼ି ରୁଡ଼ା ହେଇକରି ଆସଲା ପରେ ବାପା ତ ବାଢ଼ି ଥିସନ୍ ନା କୁରି ପତରେ, ଏଇଟା ଆମେ ନୂଆ ଧାନ ଖାଇମୁ ଯେ, ଫିର୍ ଆମକୁ ଦେଇ ଦେଇଥିସନ୍। ଆଉ ଆପଣମାନେ କେନ୍ଥିରେ ଖାଇସନ୍ ଯେ ମତେ କମେଣ୍ଟରେ କହେବେ। ଆଉ ତାପରେ ସମସ୍ତେ ଖାଇ ବସିଥିସନ୍ ନା, ଏଇଟା ସମସ୍ତେ ଖାଉଥିସନ୍। ଆଉ ଇମାନେ ତ ଫାଷ୍ଟ ଖାଉଥିସନ୍, ଆମେ ପଛେ ଖାଇମୁ ବୋଲିକିରି ବସିଥିସୁଁ। ତ ଆପଣମାନଙ୍କର ଘରେ କେତେଟା ଭେରାଇଟି ହେଇଥିଲା ଯେ ମତେ କମେଣ୍ଟରେ କହେବେ। ତ ସନ୍ଧ୍ୟାରେ ଫିର୍ ଆମେ ତିନି ବୁହେନ୍ ବାହାରି ଯାଇଥିସୁଁ, ଟିକେ ଏଇଟା ବୁନ୍ଦି ଅଗଲି ଥିସି ତ ଦହି ବୁନ୍ଦିଟା ଫିର୍ ଖାଉଥିସୁଁ। ଫିର୍ ଆମର୍ ଉପର ପଡ଼ା ଆଡ଼ଦି ଆଜି ଗଣେଶ ମୂର୍ତ୍ତି ଦେଖି ଯିମୁ ବୋଲି ଭାବିଥିସୁଁ। ଫିର୍ ବାଟେ ଦେଖଲା ବେଲକେ ତ ମାମୁଁ ଠିଆ ଉଠିଥିଲେ। ଫିର୍ ମହାପୁରୁ କେନ୍ତା ଦିଶୁଛନ୍ ଯେ ଆପଣମାନେ କମେଣ୍ଟରେ କହେବେ। ସମସ୍ତେ ତ ଇନେ ଖାଲି ଥିଲେ, ବାକି ଆମେ ମହାପୁରୁକେ ଦର୍ଶନ କରି କରି ଫିର୍ ଭୋଗ ଟିକେ ପାଇକରି ଘର୍ ଲାଗି ବାହାରି ଯାଇଥିସୁଁ।